ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ଦୁର୍ଗା। ସବୁ ବଡ଼ମାନକୁ ମୋର୍ ଜୁହାର। ଆପଣମାନକୁ ସମସ୍ତଙ୍କୁ ଶୁଭ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍କେ ବହୁତ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ। ଆମେ ବି ଭଲରେ ଅଛୁଁ। ତ ଚାଲୁନ୍ ଫ୍ରେଣ୍ଡସ୍, ଷ୍ଟାର୍ଟ କର୍ମା ଆଜିର ବ୍ଲଗ୍। ତ ଫ୍ରେଣ୍ଡସ୍, ଆଉ ଇଟା ଥିଲା ଗୁରୁବାର ଦିନର ଭିଡ଼ିଓ। ତ ମୁଇଁ ବ୍ରତ ବାନ୍ଧି ସାରିକରି ଇଟା ବାହାରି ପଡ଼ଲିନ ମୋର୍ ମା ଘରକେ। ମୋର୍ ବନି ବି ଆସିଗଲାନ ଦେଖୁନ୍। ତ ଇଟା ଛୁଆମାନଙ୍କର ଦୁବ ମୁଇଁ ମଖେଇ ଦଉଥିଲି। ଆର୍ ଟିଙ୍କିରି ତ ବସବାର ମୂର୍ତ୍ତି ନାଇଁ ସେ ବିଲକୁଲ। ତ ଇଟା ଖଟେ ବସିଥିଲା, ମୁଇଁ ତାହାକେ ଇଟା ଦୁବ ମଖେଇ ଦେଲି। ଆଉ ଇନେ ଦେଖୁନ୍, ଇଟା ମୁଇଁ ରିକି ବି ଇଟା ଦୁବ ମଖେଇ ମୁଖା ଦେଇକିରି ଆମେ ବାହାରମୁ। ଭାଇ ଜୁନ୍ତିଆକେ ତ ନାଇଁ ଯାଇ, ତ ଦୁବ ବି ଥିଲା ତେଲ୍, ଦାଦା ଯେନ୍ ନେଇ ଆସିଛେ ବେଲକି ଇନେ ଇଟା ମଖେଇ ଦଉଛୁଁ। ତ ଛୁଆମାନେ ପୁରା ଅଥା ହେଇଗଲେନ ଯିବାର୍ ଲାଗି ରେଡ଼ି ହେଇକରି। ଆଉ ଇନେ ଆମେ ତିନି ଭାଇ ବହେନ୍ ଇଟା ଟିକେ ଫଟୋ ଉଠେଇଥିଲୁ, ମୁଇଁ ଆପଣମାନଙ୍କର ସାଙ୍ଗେ ସେୟାର କରିଛେଁ। ଆଉ ଇଟା ଆମର୍ ଦୁଇ ଭଉଣୀଟା ଟିକେ। ତ ଆମେ ବାହାରି ପଡ଼ଲୁ ଆମର୍ ମା ଘରକେ। ମାମୁଁ କାଏଁ ମାମୁଁ ରେ? ଆଉ ବାବା କାଏଁ? ତ ଇନେ ଦେଖୁନ୍, ଇଟା ଛୁଆମାନେ ବେଗ୍ ଗୁଟେ ଗୁଟେ ଧରିକିରି ଚାଲିଛନ୍। ଆଉ ମଜା ଲାଗ୍ସି, ବହୁତ ଖୁସ୍ ଲାଗ୍ସି ବାହାରବେ ବେଲେ। ଦେଖିକି ତ ଜାନି ପାରୁଥିବେ ଏକା। ଚାଲ ଷ୍ଟାର୍ଟ। ହ୍ୟାଲୋ। ହ୍ୟାଲୋ, ଆମେ ଚାଲଲୁ। ଆମେ ଯାଉଛୁ ଘର। ଆସୁ। ମମ୍ମି। ଓ। ଆଇବ, ଚେଷ୍ଟା କରବ ଟିକେ। ଚିପ୍ସ। ଚିପ୍ସ। ଚିପ୍ସ, ହଁ। ଚିପ୍ସ ଅଛି, ଭିତରେ ଅଛି ବେଟା। ଭିତରେ ଅଛି, ଖାଇବ, ଗଲେ ଖାଇବ। ତ ଇନେ ଇଟା ବାଟ ସାରା ରିକି, ମୁଇଁ ଆଉ ଦାଦା କଥା ହେଇଥିଲ୍ ଯାଉଥିଲୁ, ଆମର୍ ବିହା ଆଗରୁ କେନ୍ତା କରି ଆସୁଥିଲୁ, ଯାଉଥିଲୁ, ସେ ସବୁ କଥା ସୁରୁ କରିଥିଲ୍ ଯାଉଥିଲୁ, ଇଟା କଥା ହେଇଥିଲ୍। ତ ଇଟା ଆମେ ଆସିଗଲୁନ ମଟଖାଇ ମନ୍ଦିର ପାଖାପାଖି। ଆଉ ବେଶୀ ଟାଇମ୍ ତ ନାଇଁ ଲାଗେ, ପାଖଟା। ତ ଆମେ ଆସ୍ଲା ବେଲକେ ଦେଖୁନ୍, ଇଟା ମୋର୍ ବାପା ମା ଜଗିଥିଲେ ବାହାରେ। ଆଉ ତାକୁ ବି ପୁରା ବର୍ଷକ ଘାଏ ବେଲା ବେଲକେ ଅଥା ଲାଗି ଯାଇଥିସିନ। ତ ମୋର୍ ମା ଇଟା ବାଟେ ଠିଆ ହେଇଥିଲେ, ବାପା ବି ସିଆଡ଼େ ଦୁକାନ ବାଟେ ଠିଆ ହେଇଥିଲେ। ତ ଫ୍ରେଣ୍ଡସ୍, ଆସୁନ୍ ସାର୍ ଖାଇ ପିଇକିରି ପୁରା ଆମେ ଶୁଇ ପଡ଼ଲୁ ସମସ୍ତେ। ଆଉ ଇହାଦେ ଇଟା ରେଡ଼ି ହେଇଯାଉଛୁ ଯିବାର୍ ଲାଗି ଯାତ୍ରା ଦେଖି। ଯାତ୍ରା ତ ସରଲାନ, ତ ମୀନା ବଜାର ଅଛେ, କାଣା କାଣା ଅଛେ, କାଣା ଟିକେ ଯାଏସୁଁ, ଆମେ ବୁଲି ବୁଲା କରି ଆସ୍ମୁ। ଆଉ ଏଟା ଟିଙ୍କୁଡ଼ୁକେ ଦେଖୁନ୍ କାଣା କରୁଛେ ଯେ। କିଏ ଗୁଟେ ରେ? ମୋର୍ ପୁଚକୁଡ଼ୁ କେ ରେ? ତ ଇନେ ମୋର୍ ମା ଏଟା ମୁଗଫଲି ସିଝାବାର୍ ଲାଗି ବାହାର କରିଥିଲେ ଡେକ୍ଚିରେ, ବାକି ବାବୁକେ ଦେଖୁନ୍, ସବୁ ରୁକି ରୁକା କରି ଏଟା ନାଟ କରୁଛେ। ଆଉ ଏଟା ରିକି ତାକେ ଗୁରସ୍ ବିସ୍କୁଟ୍ ଟିକେ ଖୁଏଇ ଦଉଥିଲା, ଆଉ ଖୁଏଇ ଖୁଆ ଦେଇକିରି ବାହାରମୁ ବୋଲିକିରି। ବାକି କେଡ଼େଟେ ମେଘ ଧରଲାନ ଯେ ତ ଦେଖିକିରି ଡର ଲାଗଲାନ ପୁରା, ଯାଇ ହେବା କି ନି ବୋଲିକିରି। ତ ଆମେ ସମଲେଇ ଯାତ୍ରା ଦେଖି ଯିବାର୍ ଲାଗି ବାହାରୁଥିଲୁ। ଯାତ୍ରା ତ ସରଲାନ, ବାକି ମୀନା ବଜାର ଅଛେ ବୋଲିକିରି ସେନ୍କେ ଯିବାର୍ ଲାଗି ବାହାରିଛୁଁ। ଆଉ ଇଆଡ଼େ ଛୁଆମାନେ ବି ଦେଖୁନ୍ ବାହାରି ବୁହୁରା କରି ରେଡ଼ି ହେଇଛନ୍। ସିଆଡ଼େ ପରୀ ରେଡ଼ି ହଉଛେ, ଇଆଡ଼େ ଓମ୍ ଆଉ ରିଉ ବି ରେଡ଼ି। ଆଉ ବାବୁ ସବୁଆଡ଼େ ଚଢ଼ି ଯାଉଛେ, ତ ଆମେ ଲାଇଟ୍ ଲୁଟା ଏଇଟା ବନ୍ଦ କରିକିରି ଥିଲୁ। ଆଉ ବାହାରେ ବି ଦେଖୁନ୍, ଏଇଟା ବର୍ଷା ଟିକେ ଟିକେ ଆରମ୍ଭ ହେଇଗଲାନ। ବାପା ଏଇଟା ବସିଛନ୍ ବାହାରେ। ଆମେ ବାହାରି ପୁରା କରି ରେଡ଼ି। ବାକି ବାହାରର ହାଲତ ଦେଖୁନ୍। ସବୁ ମଜା ଫସର ଫାଟିଗଲା, କାଁ କରବେ। ଦେଖୁନ୍, ଠିକ୍ ଆମେ ବାହାରି ବୁହୁରା ସାରିଛୁଁ ଆର୍ ବର୍ଷା ଷ୍ଟାର୍ଟ ହେଲା। ଆଉ ବନେ ଜୋର୍ ବି ଇଟା ବର୍ଷୁଛେ। ଦେଖୁନ୍, ଏନ୍ତାଟା ବାଧି ଯାଏସି ପୁରା ବାହାରିଥିବେନୁ, ଆର୍ ଯଦି ବର୍ଷା ହେଲା କି କେନ୍ କାରଣବଶତଃ ଯଦି ଯାଇନି ହେଲା, ପୁରା ବାଧି ଯାଏସି। ଏତେ ଜୋର୍ ବର୍ଷା ପୁରା। ଦେଖସୁଁ ଆର୍ ଟିକେ ଛାଡ଼ବା କେଁ ବୋଲିକିରି ଅଟକିଛୁଁ। ଦେଖୁଁ ଆଗକେ କାଣା ହଉଛେ, ଛାଡ଼ବା କି କେନ୍ତା ଯେ। ତ ଏନେ ଇଟା ବାପା ବି ବସିଛନ୍, ବର୍ଷା ସିଆଡ଼େ ଛାଡ଼ବାର୍ ନାଁ ନେଇ। ତ ଫ୍ରେଣ୍ଡସ୍, ଏନ୍ତେ ହେଇକିରି ରାତି ହେଇଗଲା ପଛେ ବର୍ଷା ନେଇ ଛାଡ଼ଲା। ଆଉ ଇନେ ଦେଖୁନ୍, ଇଟା ଆମେ ଆସ୍ଲୁ ଆଜି 11:30 ବଜେ। ତ ଇଟା ରାତି ଟାଇମ୍, ଆଉ ଗୁଟେ ଡବା ଆମସଢ଼ା ଇଟା ସବୁ ଛୁଆ ସାରିଦେଲେନ, ବାପା ରଖିଦେଇଥିଲେ ସମକରି ପସନ୍ଦ ବୋଲିକିରି। ତ ଇଟା ରାତି ଟାଇମ୍ ହେଇଗଲାନ। ଆଉ ଏନେ ଇଟା ବସିକରି ଚାଲିଛେ ଆମର୍ ଆମ୍ ସଢ଼ା ପାର୍ଟି। ଆଉ ସିଆଡ଼େ ବର୍ଷା ଛାଡ଼ଲା ଇହାଦେ, ସଭେ ଇଟା ବସିକରି ଦେଖୁନ୍ ବାହାରେ ଇଟା ଅଛୁଁ। ବର୍ଷା ପୁରା ତଥାପି ବି ନାଇଁ ଛାଡ଼ିଥାଇ ତେଲ୍, ଟିକେ ଟିକେ ହଉଥିଲା ତେଲ୍। ଆଉ ଇଆଡ଼େ ଟୁଙ୍କୁଡ଼ୁ ନାଟ ଦେଖୁନ୍, ତାହାକେ ଏନ୍ତା କାଣା ଦୁରା ତାର୍ ଖେଲନା ନାଇଁ ଖେଲେ ସେ। ସେତେବେଲେ ମୁଗଫଲି ଦୁରା ଧରିଥିଲା, ଇହାଦେ ଇଟା ଦେଖୁନ୍ ଟମାଟୋ ଧରିକିରି ଇଟା କାଉଣ୍ଟ କରୁଛେ। ତାର୍ ଚାଲିଛେ, ମଜା କରୁଛେ ଏକା। ତ ଫ୍ରେଣ୍ଡସ୍, ଆଜି ମୁଇଁ ଏତ୍କି ଏକା ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ ଆଜିର ବ୍ଲଗ୍, ଛୋଟିଆ ବ୍ଲଗ୍ଟେ ନ। ତ ନେକ୍ସଟ ମୁଇଁ ଆପଣମାନଙ୍କର ସାଙ୍ଗେ ଫିର୍ ସେୟାର କରମି ମୋର୍ ମା ଘରର୍ ଭିଡ଼ିଓ, ଆଉ ଦୁଇଟା ହେବା। ତ ଆଜିରଟା ଛୋଟଟା ଏକା। ତ ଫ୍ରେଣ୍ଡସ୍, ଯେନ୍ମାନେ ନୂଆ ଯୁଡ଼ି ହଉଛନ୍ ମୋର୍ ଚ୍ୟାନେଲ୍ରେ, ଚ୍ୟାନେଲ୍କେ ଟିକେ ଲାଇକ୍ କରୁନ୍, ସବସ୍କ୍ରାଇବ୍ କରୁନ୍, ଆଉ ଯଦି ହେଇପାରୁଛେ ତ ସାଙ୍ଗସାଥିମାନଙ୍କର ସାଙ୍ଗେ ଟିକେ ସେୟାର ବି କରବେ। ତ ଇଟା ଦେଖୁନ୍, ଗାର୍ଡେନର ଫୁଲ୍ମାନେ ଟିକେ ମୁଇଁ ଇଟା, ମୁଇଁ ତ ନାଇଁ, ଆମର୍ ରିକି ଇଟା କରିଥିଲା ଭିଡ଼ିଓ। ତ କେନ୍ତା ସୁନ୍ଦର ଦିଶୁଛେ ଯେ। ଆଉ ଭିଡ଼ିଓ କଲା ବେଲକେ ଫିର୍ ମତେ କହିଥିଲା, କହିଦେବୁ ଇଟା ମୋର୍ ବନି କରିଛେ ବୋଲିକିରି। ଆଉ ବହୁତ କମ୍ ଭେଟ୍ ପଡ଼ବାର୍ ଲାଗି ହେସି ବେଲେ ବହୁତ ଅଲଗା ଲାଗ୍ସି, ଖୁସି ଲାଗ୍ସି ଭେଟ୍ ପଡ଼ଲା ଟାଇମ୍ରେ। ବାକି ଯେତେବେଲେ ଯେ ଯାର୍ ଘରକେ ଗଲା ବେଲକେ ବହୁତ ଖରାପ ଲାଗ୍ସି। ତ ସେ ଟାଇମ୍ ଟିକ ମେମୋରି ହେଇକିରି ରହିଯାଉଛେ, ତ ବହୁତ ଭଲ୍ ଲାଗ୍ସି। ତ ଫ୍ରେଣ୍ଡସ୍, ଆଜି ଲାଗି ଏତ୍କି। ନେକ୍ସଟ ଫେର୍ ଭେଟ୍ ପଡ଼ମା ଆଉ ଗୁଟେ ବ୍ଲଗ୍ରେ। ରହିଲି ଫ୍ରେଣ୍ଡସ୍, ବାଏ।